ଆମେ ଜାନିଛୁଁ ଯେ ଗଣର ମାଟି ଅଛେ, ଗଣକେ ଝାକର୍ କରିଛୁଁ ସବୁ ଗାଁରେ। ତ ସର୍ବପ୍ରଥମେ ଯଦି ଆପଣମାନେ ହିନ୍ଦୁ ପୂଜାକେ, ହିନ୍ଦୁ ଭଗବାନକେ, ଯେନ୍ଟା ଆମର ରାମ ଭଗବାନ, କୃଷ୍ଣ ଭଗବାନ, ଜଗନ୍ନାଥ ଭଗବାନ ଯେତେ ବି ଅଛନ୍, ଆମର ଯଦି ହିନ୍ଦୁ ପରିବାରର ଭଗବାନକେ ଯଦି ଫିଲିଙ୍ଗସ୍ କରବେ ବେଲେ ତ ନମ୍ବର 1, କୌଣସି ଗାଁରେ ମାଝି ଝାକର୍ ରହିବ ନାହିଁ, ପୁରା ଗେଟ୍ ଆଉଟ୍। ଝାକର୍ ମାନେ ଯେତେ ବି ଅଛନ୍, ପହେଲା ଯିବେ। ତାରୁ ଆପଣ ଯଦି ହିନ୍ଦୁ ପରିବାର ସାଙ୍ଗେ ମିଶବାର ଯଦି ଇଚ୍ଛା ନାଇଁ ନା, ହିନ୍ଦୁ ଲୋକର ଭଗବାନକେ ଯଦି ପୂଜା ନାଇଁ କରନ୍ ବେଲେ ତ ଆପଣ କେନ୍ ଜାତି ଆଜି ଆମେ ବି ନାଇଁ ଜାନୁ। ଆପଣଙ୍କର ପାଣି ଛୁଇଁବାରଟା ଆମର ପକ୍ଷେ ସେଟା ନିଷେଧ। ତ ମୋର୍ ନାଁ ହଉଛେ ଭକ୍ତ ଚରଣ ନାଗ, ଗ୍ରାମ ପଞ୍ଚାୟତ କୁସୁମଜୋର। ନିସ୍ୱାର୍ଥ ଖବର ନ୍ୟୁଜ୍‌ରେ ଆପଣଙ୍କୁ ସ୍ୱାଗତ ଜଣାଉଛେଁ। ଆଜି ମୁଇଁ କଚିପେନ୍ ଗାଁନେ ଉପସ୍ଥିତ ଅଛେଁ। ଆମର ଗୋଟେ କୀର୍ତ୍ତନ ଗୁରୁ ଗୋଟେ ଅଛନ୍, ନୀଳାଞ୍ଚଳ ହଂସ, ନୀଳାଞ୍ଚଳ ହଂସ। ସେମାନେ ଆମକେ ଡାକିଛନ୍ ନିସ୍ୱାର୍ଥ ଖବର ନ୍ୟୁଜ୍‌ରେ। ଆମେ ସେ ବିଷୟରେ ଆମେ ପ୍ରସାରଣ କରୁଛୁ। ସତ୍ୟତା ଘଟଣାଟା ଆମେ ସାମ୍ନାକେ ଆମେ ଲୋକଜନକେ ଆମେ ଆନୁଛୁ ଯେ ଆମେ ସିଧାସଳଖ ଆମେ ସେ ଭିକେ ଆମେ ପଚରାମା। ସେ ହଉଛେ ଗୋଟେ କୀର୍ତ୍ତନ ଗୁରୁ ଏ। ଆମେ ସିଧାସଳଖ ଆମେ ସେ ଭିକେ ଆମେ ତାଙ୍କର ପଚରାମା ଆର୍ ତାଙ୍କର ପରିଚୟ ଆମେ ପଚରାମା। ଫାର୍ଷ୍ଟରେ ଆପଣଙ୍କର ନାଁ କାଣା ଆଜ୍ଞା? ସମସ୍ତଙ୍କୁ ନମସ୍କାର। ମୋର୍ ନାଁ ହଉଛେ ନୀଳାଞ୍ଚଳ ହଂସ, ଘର୍ କସେଇପାଣି। ଆଜ୍ଞା, ଯେ ଆମର୍ ନିସ୍ୱାର୍ଥ ଖବର ନ୍ୟୁଜ୍‌ରେ ଆମକେ ଡାକବା କାରଣ କାଣା ଆଜ୍ଞା? କାଏଁ ଯେ ଆପଣ ଡାକିଛନ୍? ଡାକବା କାରଣ ବେଲେ, ହଁ, ସମସ୍ୟା କାଣା? ଆର୍ ମୋର୍ ଗୋଟେ ଆକ୍ଚୁଆଲି ଭିଡିଓ ଗୋଟେ ଭାଇରାଲ୍ ହେଇଯାଇଥିଲା। ଆଜ୍ଞା। ତ ଭିଡିଓ ଭାଇରାଲ୍ ହେବାର ଉଦ୍ଦେଶ୍ୟ, ମାନେ ମୁଇଁ ଟିକେ ମୋର୍ ନିଜକେ ଭାବୁଛେଁ ଯେ ମୋର୍ ଗୋଟେ ସେଟା ଜୀବନର ଆକ୍ସିଡେଣ୍ଟ। ଆଜ୍ଞା। ଆଉ ମଣିଷର କର୍ମ ଉପରେ କେତେବେଲେ କାଣା ହୁଏ ତ କିଏ କାହା ମାନେ ନାଇଁ ଜାନିଥାଏ। ଆଜ୍ଞା। ଆରୁ ହେନ୍ତା ଗୁଟେ କଥା, ଠିକ୍ 17 ତାରିଖ ଦିନ ମାନେ ରାତ୍ରି 1-2 ବଜେର କଥା। ଆଜ୍ଞା। ତ ଅଚାନକ ସେ ସମସ୍ତେ କଥା ହେଲୁଁ, ମନୋରଞ୍ଜନ ସେନ ପୁରା ସମସ୍ତେ ବସିକରି ଗପଲୁଁ, ବେଶୀ ଟାଇମ୍ ହସା ଖେଲା ହେଲୁଁ। ଆଜ୍ଞା, ଆଜ୍ଞା। ପରେ ଗୋଟେ ଭିଡିଓଟେ ବନାଲି। ବାକି ସେ ଭିଡିଓ ମୁଇଁ କେନ୍ଟା ବନାଲି, କେତେବେଲେ କେନ୍ ସେୟାର କଲି ଯେ ଆର୍ ମତେ ଜଣା ନାଇଁ ଥାଇ। ଆପଣ ଜାନି ନି ପାରେ। କିନ୍ତୁ ସକାଲ ପେଲାକେ ଯେତେବେଲେ ସେ ମୋର୍ ଆଡ଼କେ ଫୋନ୍ କରୁଛନ୍ ଲୋକ୍, ହେତ୍କି ବେଲକେ ମୁଇଁ ସୋର୍ ପାଇଛେଁ ଯେ ମୋର୍ ଭିଡିଓଟା ଖରାପ ହେଇଛେ ଆର୍ ଭିଡିଓଟା ମୁଇଁ ଛାଡ଼ିଛେଁ ବୋଲିକିନା। ଆଜ୍ଞା, ଆଜ୍ଞା। ତ ହେଥିର୍ ଲାଗି ଯେତେ ବି ମାନେ ଆମର ସମସ୍ତ ଲୋକ୍ ଯେତେ ବି ଆମର ମାନେ ମୋବାଇଲ ମାଧ୍ୟମରେ ଦେଖୁଛନ୍, ସବୁ ମୋର୍ ଦାଦା ଭାଇମାନେ ସମସ୍ତେ ହୁଏତ ମତେ ଖରାପ ଏକା ଭାବୁଛନ୍, ହଁ। କିନ୍ତୁ ମୁଁ ସେ ଜିନିଷ୍ ଜାଣିକିନା ନାଇଁ ଛାଡ଼ବାର୍। ଆର୍ ହେଥିର୍ ଲାଗି ସମସ୍ତଙ୍କ ଠାରୁ ମୁଇଁ ସେଇ ଭିଡିଓର ଦୋଷ ଲାଗି କ୍ଷମା ଚାହୁଁଛେଁ। କ୍ଷମା ଚାହୁଁଛନ୍। ହଁ। ଆପଣ ସେ ଭିଡିଓ ଆପଣ ନିଜେ ବି ଆପଣ ତାର୍ ମାନେ ଭୁଲଟା ସ୍ୱୀକାର କରୁଛନ୍। ହଁ, ମୁଇଁ ନିଜେ ଭୁଲ ସ୍ୱୀକାର କରୁଛେଁ। ଦେଖନ୍, ଆମର୍ ନିସ୍ୱାର୍ଥ ଖବରରେ ନ୍ୟୁଜ୍‌ରେ ଆମେ ପ୍ରସାରଣ କରୁଛୁ। ଆମର୍ କୀର୍ତ୍ତନ ଗୁରୁ ହଉଛନ୍ ନୀଳାଞ୍ଚଳ ହଂସ, ସେ କସିପାନି ଗ୍ରାମର ସେମାନେ ଫେମସ୍ ଲୋକ୍, ସେମାନେ ୟୁଟ୍ୟୁବର ଲୋକ୍ ବି ଏ, ଆରୁ ବହୁତ ଲୋକ୍ ସେମାନେ ଜଣାଶୁଣା ଲୋକ୍ ଅଛନ୍ ଯେ ସେମାନେ ଭୁଲଟା ସ୍ୱୀକାର କରୁଛନ୍ ଯେ ଆମେ ତାର୍ ଦୋଷାଦୋଷୀ ଆମେ କ୍ଷମା କରବାର୍ କଥା। ସେ ଯେ ଇ ଭୁଲଟା ଆଗାମୀ ଦିନେ ଏନ୍ତା ନି ହେଇପାରେ ବୋଲିକରି ସେମାନେ ସ୍ୱୀକାର କରୁଛନ୍। ନାଇଁ, ନାଇଁ, ଭୁଲ କେବେ ନାଇଁ ହୁଏ ଆରୁ ନାଇଁ ହେଇଥି। ତ କହୁଛେଁ ଦାଦା, ଇଟା ଆକ୍ଚୁଆଲି ମୋର୍ ଗୋଟେ ଜୀବନର ଆକ୍ସିଡେଣ୍ଟ ଏ। ଆମେ ଯେନ୍ତା ସବୁବେଲେ ଗୋଟେ ଗାଡ଼ି ଚଲଉଥିସୁଁ, ଏନ୍ତି ଗୋଟେ ଶନି ଆସି ଯେ ସେ ଗାଡ଼ି ସବୁଦିନ ଦେବା ବ୍ରେକ୍ ବି ଫେଲ୍ ହେସି, କ୍ଲଚ୍ ବି ଫେଲ୍ ହେସି। ତ ହେନ୍ତି ଇଟା ଗୋଟେ ମୋର୍ ଜୀବନର ମୁଇଁ ନିଜକେ ନିଜ୍ ଆକ୍ସିଡେଣ୍ଟ ଏକା ଭାବୁଛେଁ, ତା ଛଡ଼ା କିଛି ନାଇଁ ସେ। ହ୍ୟୁମାନ୍ ରାଇଟ୍। ଆଉ ହଁ। ହେଥିର୍ ଲାଗି ଯେନ୍ ସମାଜ ସାଙ୍ଗେ ଆଜି ମୁଇଁ ଟିକେ ଗୋଟେ ଦୁଶ୍ମନ କଲା ଏନ୍ତା ହେଇଯାଇଛେ, ସେଇ ସମାଜର ସମସ୍ତ କର୍ମକର୍ତ୍ତା, ବନ୍ଧୁଜନ ତଥା ମୋର୍ ମା ବହେନ୍ ସମସ୍ତଙ୍କେ ଅନୁରୋଧ ଯେ ସେ ଦୋଷକେ କିଛି ମାଇଣ୍ଡକେ ନେଇ ନି କରି କ୍ଷମା କରିଦେବେ ବୋଲି ଆଶା କରୁଛେଁ। ଆମର ମାନବ ସମାଜରେ ଜଣେ ଯଦି ଦୋଷୀର ଯଦି ସ୍ୱୀକାର କରୁଛେ, ସେମାନକେ କ୍ଷମା କରବାର କଥା। ଯେ ସେଥିର୍ଲାଗି ମୁଇଁ ଶ୍ରୀ ଭକ୍ତ ଚରଣ ନାଗ, କୁସୁମଜୋର ପଞ୍ଚାୟତର ଆକ୍ଟିଭ ମେମ୍ବର ଆଉ Human Right Council of India ତରଫରୁ ମୁଇଁ ଆପଣମାନକେ ମୁଇଁ ଅନୁରୋଧ କରୁଛେଁ, ଆମର ଭାଇ ନୀଳାଞ୍ଚଳ ହଂସ ସେମାନେ ଦୋଷୀକେ ସ୍ୱୀକାର କରିଛନ୍, ସେଥିର୍ଲାଗି ସେମାନକେ କ୍ଷମା ଦିଆଯାଉ ବୋଲିକରି ମୁଇଁ ଆପଣମାନକେ ମୁଇଁ ଅନୁରୋଧ କରୁଛେଁ। ଜୟ ହିନ୍ଦ, ଜୟ ଭାରତ। ଜୟ।